Good morning to all my friend. ଆଉ ଆଜି ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଟିକେ ଜଲ୍ଦି ଉଠିଗଲି ନା ସାଙ୍ଗମାନେ, କାଏଁ ବୋଇଲେ ଟିକେ ଘର୍ ପାଖେ ବିହା ଗୁଟେ ହଉଛେ ତ, ମ୍ୟୁଜିକ୍ ଭିଡ଼ିଓ ସବୁ ଶୁନିକରି ଟିକେ ଝୁମରା ଟିକେ ଜଲ୍ଦି ପାକିଗଲା ଆମର୍ ପଡ଼ୋଶୀ ଘରର୍ ବିହା ଲାଗି, ସେଥିଲାଗି ଟିକେ ଜଲ୍ଦି ଉଠି ପଡ଼୍ନୁ। ଆଉ ବହୁତ ବଢ଼ିଆ ଲାଗୁଛେ ସାଙ୍ଗମାନେ। ଆରୁ ମୁଇଁ ଇ ବିହାଘର୍ ହଉଛେ ଆମର୍ ପାଖେ ଯେ, ଆରୁ 4-8 ଦିନ୍ ହେଲା ମୁଇଁ ଟିକେ ଭିଡ଼ିଓ ଅପଲୋଡ଼ କରି ନାଇଁ ପାରନି, କାଏଁ ଯେ ମୋର୍ ଦେହି ଟିକେ ଭଲ୍ ନାଇଁ ତ ଟ୍ରିଟମେଣ୍ଟ ହେଲା ପରେ ଏବେ ଟିକେ ଭଲ୍ ଲାଗୁଛେ, ସେଥିଲାଗି ଆଜି ଭିଡ଼ିଓ ଷ୍ଟାର୍ଟ କନି ସାଙ୍ଗମାନେ। ତ ଏବେ ସାଙ୍ଗମାନେ ଦେଖନ୍, ଭୋର୍ ସକାଲ ହେବା ଲାଗି ଯାଉଛେ, ଏବେ ମର୍ଣ୍ଣିଂର ଟିକେ ଭିଉ। ଆଉ ମୁଇଁ ଯାଉଛେଁ ଟିକେ ମର୍ଣ୍ଣିଂ ୱାକ୍ କରି ଏବେ। ଦେଖୁନ୍ ସାଙ୍ଗମାନେ, ବହୁତ ଭୋର୍ ହଉଛେ, ଆର୍ ଏବେ କେହି ନି ଉଠବାର୍ ତାଲ୍, ଗୁଟେ ଗୁଟେ ଉଠିଛନ୍। ଅନ୍ଧାର ଲାଗି ଟିକେ ଜାନି ନି ହେବାର୍ କିଛି। ମୁଇଁ ଆପଣମାନକେ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ। ତ ସାଙ୍ଗମାନେ, ଇଟା ଆମ ଘର୍ ପାଖେ, ଇଟା ଆମର୍ ପଡ଼ୋଶୀ ଘର, ମୋର୍ ପୁଅ ଗୁଟେକର୍ ମ୍ୟାରେଜ୍ ଚାଲିଛେ, ଦୁର୍ଯ୍ୟୋଧନ ସହିତ କୁମୁଦିନୀ। ଆରୁ ଆଜି ତାର୍ ଅଛେ ୱେଡ଼ିଂ। ଦେଖନ୍, ଭୋର୍ ଭୋର୍ରେ ସେମାନେ ବି କାମ୍ କରବା ଷ୍ଟାର୍ଟ କରିଦେଲେ ନା, ଇନ ଦେଖି ପାରୁଛନ୍ ତ। ଆର୍ ଟିକେ ପାଖରୁ ଦେଖାମି ହେଲା, ଦେଖ। ନାନୀ, ନମସ୍କାର। ନମସ୍କାର ଗୋ ନାନୀ। ଇଟା ପେରା ବନ୍ଧ ଆମ ନାନୀ ଗୁଟେ ଇନ ଅଛନ୍। ତାକର୍ ସଙ୍ଗେ ଇଟା ଭେଟ୍ ପଡ଼ନୁ। କେବେ ଠାନୁ ଆସ୍ଲ ନାନୀ? ମୁଇଁ? ହଁ। ପରଦିନ ଆସିନି କେ। ହଁ, ହଁ। ଆର୍ କେନ୍ କେନ୍ ଆସ୍ଲେ ନା? ହଁ, ଦୁଇଟା। ଦେଖି। ହଁ। ଏ ବାଟ ଦେଖାବୁ ଯା। ଯା, ଦି ବାଟ ଆଛ। ଏ ଦେଖି ଆସ ରେ, ଏନେ ଦେଖି ଆସ। ତୋର୍ ନାନୀ ବି ଯାଇଛେ ନା? ଦେଖ ସାଙ୍ଗମାନେ, ଏଟା ମୋର୍ ନାନୀ ଭେନେ ମାନେ ସବ୍ ବସିକରି ଇଟା ଜୁଏର୍ ଥପା ଷ୍ଟାର୍ଟ କଲେ ନା। ବିହାଘର କାମ୍ କବା କଲେ ନି ହେତା ଯେ ଜୁଏର୍ ଥପା ଆଗ ହଉଛେ ତମକେ ମାନକେ ନି କେଁ? କେନ୍ତା ସେ କରବେ ନାନୀ? ଇଟା ତ ଆଗର କବାରେ। କେବେ କେବେ ଆସ୍ଲ? ଯା ନା ବେ, ସଜେଇ ସୁଜା ହେଇ ଯା। ଯା। ନାଚବାଟା ହେଇ ଯା। ମୋର୍ ପିଲାର୍ ବିହା ହେବା ଆରୁ ମକେ ଲାଗି ଅମୁଲ ଅମୁଲ ଆନବି ଯା। ନି କେଁ, ମୋର୍ ପିଲାର୍ ବିହା ହେବା ଆରୁ ମକେ ଅଧା ରାତିନୁ ଖୁସ୍ ନି ଲାଗ୍ବା ଯେ କା। ବାବୁ ତ ଖେଲା ବି ବସି। ଏ ମୀନା। ଏ ଅମୁଲ ଅମୁଲ ଆନି ଦି ବାବୁ କାଜେ। ଓହୋ, ବାପ୍ ରେ, ଏତ୍କି ଶୀତ୍ କରୁଛେ କେଁ? ବଡ଼ ପିଲାର୍ ବୁଆ ଗୁଟେକେ ଏତ୍କି ଶୀତ୍ କରବା ବେଲେ କମ୍ କଥା କେଁ? ହେଁ? କେୟାର କମଲ ଦି ଖଣ୍ଡ ଉଡ଼େଇ ଦେଇଥିମୁ। ଉଡ଼େଇ ଉଡ଼ା ଦେ। ଜ୍ୟାକେଟ୍ କେନ୍ ଉଡ଼ିଛି? ଆରେ ଯା, ମାଙ୍ଗଲେ ତ ଦେଇଦେମି ନା। ଏ ବୁଢ଼ା ବି ତ ଗୁଟେ ଜ୍ୟାକେଟ୍, ଆର୍ ଗୁଟେ ଜ୍ୟାକେଟ୍ ଦେଇଦେମି। ହେଁ? ଇ ତମେ ବଲଛ ବୋଲେ ବି ମୋର୍ ଦୁଇଟା ସୁଇଟର ଅଛେ। ମୁଇଁ ନି ଉଡ଼ବାର୍ କି? ହଁ। କୋଉ ଲୋକ୍ ଜ୍ୟାକେଟ୍ ଉଡ଼ିଛ? ମୋର୍ ପିଲା ଛୁଆକେ ଉଡ଼ାବି କି ତମକେ ଉଡ଼ାବି ବଲ, କହି ଜାନବ। ନା ରେ। ଦେଖ ସାଙ୍ଗମାନେ, ପୁରା ମଣ୍ଡପର ଏଇଟା ଭିଉ, କେତେ ସୁନ୍ଦର କରି ସଜା ହେଇଛେ। ସେ ମୋର୍ ପିଲା ଯେ। ତୋ ପିଲା ଶୋଇଛେ, ରାତି 2 ବଜେ ଶୋଇଛେ। ହଁ। ଏ ମେହେନ୍ଦି ମୁନ୍ଦା ଲଗାଲ କି ନି? ଲଗାଲେ ଯେ ଏକ ତିନ୍ ବହିନି ଆଇଲେ ଆରୁ। ଯା, ମୁଇଁ ସୋର୍ କରୁଥିନି। ସୋର୍ ନି କରତି ନା, ରାତି 10 ବଜେ ମୁଇଁ ସୋର୍ କଲି ଆର୍ ଡାକି। ସୋର୍ କଲେ। ତ ଏବେ ମକେ ଘରକେ ଫିରବା ଲାଗି ପଡ଼ବା ସାଙ୍ଗମାନେ, କେନ୍ କାଜେ ବେଲେ ଟିକେ ସକାଲୁ ଆର୍ ବି ଅଲଗା ଅଲଗା କାମ୍ ମାନେ ଅଛେ, ହେଥିଲାଗି ମାନେ ତ ରିକ୍ୱେଷ୍ଟ କରୁଛନ୍ ଇ ପାଖେ ରହ ବୋଲି କରି, ହେଲେ ମୁଇଁ ଟିକେ ଘରକେ ଯିମି। କେନ୍ କାଜେ ବେଲେ ହେନ ବି ଟିକେ କାମ୍ ଅଛେ, ଟିକେ ଅଲଗା ଅଲଗା କାମ୍ ମାନେ, ହେନ କାମ୍ ସାରି କରି ଆସିକରି ଇନ ବିହା ଦେଖମା। ଏଇ ତ ମୋ ନାନୀ ଗୁଟେ କେଁ ବୋଲୁଛନ୍ ଦେଖ ସାଙ୍ଗମାନେ। କେଁ ବୋଲୁଛ ଗୋ ନାନୀ? ତମର ଛୋଟ ବାବୁ କେ। ଛୋଟ ବାବୁ? ହଏ। ତାର ବାପା ଲଗେ। ଦିନେ କ ଲାଗି ତ ବିହାର ଖୁସି ଥି ଟିକେ ଛାଡ଼ି ଦେସି ବୋଲି। ଛାଡ଼ି ଦେ, ଛାଡ଼ି ଦେ। ବନିଆ ଅଛି। ତ ଇନ ସାଙ୍ଗମାନେ, ମୁଇଁ ଏବେ ଘରକେ ବ୍ୟାକ୍ କରୁଛେଁ ନା, ପରେ ଆସ୍ମା, ଦେଖମା କେନ୍ତା କାଣା ହଉଛେ ଇନର୍ ହାଲଚାଲ୍। ଆରୁ ଆଜିର୍ ଭିଡିଓରେ ଦେଖାମି ଆପଣମାନକେ ମୁଇଁ ପରେ ଯେ କେନ୍ତା ହେଲା ଆଉ କାଣା ମାନେ ସବୁ ହଉଛି ହେଲା। ଦେଖୁନ୍ ସାଙ୍ଗମାନେ, ଇଟା ବାହାରରଟା। ए माता, चलो, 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 ब्रश करो, चलो, चलो, स्कूल जाना, चलो, स्कूल जाना, चलो।